ସମଲେଇ। ସମସ୍ତେ କେନ୍ତା ଅଛନ୍? ଆଜି ନୂଆ ବ୍ଲଗ୍ ଷ୍ଟାର୍ଟ କର୍ମା। ବାବୁ ସ୍କୁଲ ଯିବାର୍ ଲାଗି ରେଡ଼ି ହେଲାନ। ସକାଳ ସକାଳ ମୁଇଁ ଏବେ ଉଠୁଛେ, ମୋର୍ ଆଁଖ୍ ଖୁଲି ଯାଇଥିବା। ତ ଆଜିକା ବାବୁର ହେଇପାରେ ଯେ ଲାଷ୍ଟ ଡେ ସ୍କୁଲର, ଏ ଲାଷ୍ଟ ଡେ ନା, ଏକ୍ଜାମ୍ ଫିନିଶ୍। ତାପରେ ଗଭର୍ନମେଣ୍ଟ ତ ଛୁଟି ଦେଇଛେ, ତାରପରେ କେବେ ହେବା କିଏ ଜାନେ, ଫେର୍ ଖୁଲବା କି ନାଇଁ ଯେ କିଏ ଜାନେ। ଓକେ, ଆଜି ଦେଖୁଁ କାଣା ହେବା। ଚାହା ବନେଇ କରି ରଖି ଦେଇଛନ୍, ମୁଇଁ ଚାହା ଟିକେ ପିଇସି ସକାଳ ସକାଳ। ସ୍କୁଲ ଗାଡ଼ି ବନ୍ଦ ହେଇଗଲା। ଦେଖୁ। ତ ଫ୍ରେଣ୍ଡ ମାନେ, ଆଜି ଘିନଛୁଁ ଗଧ ଶାଗ୍, ଗଧ ଶାଗ୍। ଏଟା ବାଛମା ଆଉ କଲରା ଭଜା କର୍ମା, ଯେନ୍ଟା କି ବାବୁ ମୁଇଁ ନି ଖାଏ। କିଏ ଖାଏସି କଲରା ଭଜା ବୋଲଛି, କଲରା ବୋଲଛି। ବାବୁ ଖାଏବା ଆଜିକା କଲରା। ମୁଇଁ ନି ଖାଏ। ଖାଇବାକେ ତ ପଡ଼ବା। ମୁଇଁ କିଛି ନି ଖାଏ, ଆଜି ମୋର୍ ଉପାସ ଅଛେ। ସ୍କୁଲ ଛୁଟି ପରେ ଆଲୁଚପ୍, ଭୁଜା, ତରକାରୀ, ତେତେଲ୍ ଝୋଲ୍ ଖାଇବାର୍ ଚାଲିଛେ। କଲରା ଖାଇବୁ, କଲରା? ତୁଇ ବଏଲୁ ମୋର୍ ଉପାସ ଅଛେ ବଏଲୁ, ତ ଉପାସ କେନ୍ତା କି ଖାଏସି? ଉପାସ ଗୁଟେ ଅଲଗା ଟାଇପର। ଲଞ୍ଚ ନି, ବ୍ରେକଫାଷ୍ଟ କରସନ୍ ନା ସନ୍ଧ୍ୟା ଖାନା ଖାଏସନ୍, ଲଞ୍ଚ ନି କରନ୍। ତ ଡିନରରେ ବି କଲରା ଭାଜମି। ଡିନର ବି ନି କରନ୍। ମୁଇଁ ସବୁଦିନ କଲରା ବନାମି। ବ୍ରେକଫାଷ୍ଟ ବି କଲରା ବନାମି। ବ୍ରେକଫାଷ୍ଟରେ ଭେଜିଟେବଲ ଏଟା ଇନକ୍ଲୁଡ ନି ହୁଏ। ମୋର୍ ହାଲତ ଦେଖୁଥିବେ, ଆଜିକା ପୁରା ହାଲତ ଖରାପ ହେଇ, ଟିକେ ଭଲ୍ ନି ଲାଗ୍ବାର୍। ହେଲ୍ଥ ଟିକେ ଖରାପ ଲାଗୁଛେ ବୋଲେ ହଇରାଣ ହଇରାଣ କେନ୍ତା କେନ୍ତା ଲାଗୁଛେ, ଖରା ଲାଗି ବୋଧେ। ଅଛି ମାଜବାର୍, ମତେ ଆଜି ସୁପର କଦ୍ରା ଲାଗୁଛେ ପୁରା। କନି କଡ଼ାମି ବାପାକେ କାଁ ଗୁଟେ। ଚାଲ କହ। ବାସନ ମଜା ସରିଗଲା। ମୋର୍ ହାଲତ ଖରାପ, ହେଟା ହିଁ ମାଜି ମୁଜା ଦେନି। ଘର୍ ବନ୍ଧା ବାକି ରହେଲା। ଏନେ ଘରେ ସବୁ ସାମାନ ପଡ଼ିଛେ। ଏନେ ଯେନ୍ ଶାଗ୍ ବାଛିଛେଁ, କଲରା କାଟିଛେଁ, ହେଟା ବି ପଡ଼ିଛେ। ତ ଫ୍ରେଣ୍ଡ ମାନେ, ଗଧା ଗଧା ସରିଲା। ଏବେ ଯେ ଫ୍ରେଶ୍ ଲାଗୁଛେ, ଏବେ ଭଲ୍ ଲାଗୁଛେ। ସେ ତ ତିନି ଆନି ଦେଇଛନ୍, ଆନଲେ ହିଁ ରନ୍ଧା ବଢ଼ା କର୍ମା, ଖାଲି ଭାତ ଟିକେ ରାନ୍ଧିବି। ଏବେ ବସେଇଦେମା ପାନି। ଭାତ ଟିକେ ରାନ୍ଧିଦେମା, ତାପରେ ଦେଖାଯିବ। ଡବକିଲାନ, ଭେଣ୍ଡି ଭାଜୁଛେଁ। ଆଉ ଏନେ କଲରା ଭଜା କରିକି ରଖିଛେଁ, ଶାଗ୍ ବାଛିଛେଁ। ଏବେ ଗୁଟେ ଗୁଟେ କରି ଧୀରେ ଧୀରେ କରି ଟିକେ ଟିକେ ରାନ୍ଧମା ଆଉ କାଣା କର୍ମା। ବାଇଗନ୍ ପଖାଲ୍ ଭାତ୍ ହେଲାନ, ଦେଖେଇଦି ପଖାଲ୍ ଭାତ୍। ଆର୍ ଏବେ ବାଇଗନ୍ ଭାଜୁଛେଁ, ତାପରେ କଲରା ଭାଜମା। କଲରା ଭଜା ହେଇଗଲା। ଏଟା ଗଧ ଶାଗ୍ ବନାବାର୍ ଲାଗି ରେଡ଼ି କରିଛେଁ ସାମାନ। ବେସର ବାଟିନ, ଭେଣ୍ଡି ଖଟା ବନାମି। ଟମାଟୋ ଫମାଟୋ ସବୁ, ପିଆଜ ଫିଆଜ ସବୁ ଦେଇକରି ରେଡ଼ି ହେଲାନ। ଏବେ ଗଧ ଶାଗ୍ ପକାମା, ଶାଗ୍ ରେଡ଼ି ହେଇଯିବା। ଦେଖୁନ୍, ଶାଗ୍ କେତେ ହେଲାନ ଯେ। ଏକ୍ସିଡେଣ୍ଟ ହେଇଗଲା। ନିଛେ ଯୋଡ଼ିଏ ଦୁଇ ଲୋକର୍ ଲାଗି। ମାନୁ। ବାବୁ ଆର୍ ମୁଇଁ କୁଲଫି ଖାଉଛୁଁ। ଭଲ ଲାଗୁଛେ? ପଇସା ମୋର୍ ଟା ନେଇ ଗଲୁ। 10 ଟଙ୍କା ଗୋଟେ ନେଇଛେ ଏକ୍ସଟ୍ରା। କାଏଁ 10 ଟଙ୍କା ଏକ୍ସଟ୍ରା କାଏଁ ନେବୁ? ମନ ପଡ଼ଲା। ଲାଇଟ୍ ପଛଆଡ଼ୁ ଅଛେ, ଭଲ୍ ନାଇଁ ଦିଶବା। ମାନେ ସବୁ ରେଡ଼ି ହେଇଗଲା, ଶାଗ୍ ରେଡ଼ି ହେଲା, ଭଜା ରେଡ଼ି ହେଲା, ଭେଣ୍ଡି ଖଟା ବନିଗଲା। ଏଟା ଖାଲି ଟିକେ ଅଣ୍ଟିଗଲେ ରେଡ଼ି ହେଇଯିବା। ମୁଇଁ ଆଜି ପୁରା ହଇରାଣ ହେଇଗଲି, ମତେ ବହୁତ ଭଲ ଲାଗବା। ବ୍ଲଗ୍ ଏଣ୍ଡ କରବ କେ? ନାଇଁ, ବ୍ଲଗ୍ ଏଣ୍ଡ ନି କରେ। ନାଇଁ, ନାଇଁ କର। ନି କରେ। ଏଟାକେ ଏବେକା ଛନେ ଛାଡ଼ି ଦେଇକରି ରେଡ଼ି ଖାନା। ଆଜି ଲଞ୍ଚ ରେଡ଼ି ହେଇଗଲାନ। ଭାତ, ପଖାଲ ଭାତ, ଗଧ ଶାଗ୍, ଭେଣ୍ଡି ଖଟା, ଆଉ ଏଟା ବରି ଭଜା, ବାଇଗଣ ଭଜା, କଲରା ଭଜା। ଆର୍ ଖାଇବା ଆମର ବାବୁ, ଆର୍ ମୁଇଁ ଖୁଆଇଦେମି। ହ୍ୟାଲୋ। ଆଜ୍ ସନ୍ଧ୍ୟା ଲାଗି ଆଜ୍ ତରବୁଜଟେ ଘିନିଥିନୁ, ତୁନସା ବାଲା ଆସିଥିଲା ଯେ, ତ। ତୁନସା ବାଲା ତରବୁଜ ବିକସି? ତାପରେ କାଟିଦମା, ଆର୍ ଚିନି ଚୁନା ଦେଇକି ଛନେ ରଖିଦେମା, ଆଉ ତାପରେ ଆମର ବାବୁ ଖାଇବା। ତମେ? ତୁଇ ତ ପହେଲା। ଏ ବାବାରେ, ପଡ଼ିଗଲା, ପେକ୍ ହେଇଗଲା। କିଏ କହେଲା ଏତ୍କି ଛୋଟ୍ ଖୁରିରେ କରବାର୍? ତମକେ ତ କଦରାସ ମାଜବାର୍ ଲାଗି, ହେଥିଲାଗି ଛୋଟ୍ ଛୋଟ୍ ଜିନିଷ୍ ମାନଙ୍କର ଲୋଭ କରସ। ତୋର ବାପା ଡାୟଲଗ ମାରୁଛୁ ତୁଇ। ନି ପଡ଼େ। ତ ଫ୍ରେଣ୍ଡ ମାନେ, ସନ୍ଧ୍ୟା ହେଇଗଲାନ, ରାତି ହେଇଗଲାନ, ମୁଇଁ ବାସନ ଏବେ ଜହ ତ ନି ଥି, ଏତ୍କି ନ ଥିଲା, ମାଜି ଦେଇଛେଁ। ତ ସକାଲର ଶାଗ୍ ଅଛି, ପଖାଳ ଭାତ ଥୁଆ ହେଇଛେ, ସେ ତ ଆସିକରି ଆଜି ନି ଖାଇ, ଭେଣ୍ଡି ଖଟା ବି ଅଛେ, ତ ଆଜି ନାଇଁ ରାନ୍ଧୁନ। ଆଉ ଆଜିର ବ୍ଲଗ୍କେ ଏନେ ଏଣ୍ଡ କରୁଛୁଁ। ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। Okay, bye.